यह दुनिया में कई रंग, यह रंग निराला है। पाया न भेद किसने, यह गहरा ही गहरा है। मुझे वो ନାଁ ଜଗବନ୍ଧୁ ବେହେରା, ଆମେ ସଲଣ୍ଡି ସରପଞ୍ଚ। ଆଜି ଆମର ସଲଣ୍ଡି ଲାଗି ଗୁଟେ ଖୁସିର ଦିନ, ଓପିଏସ୍ କ୍ଲିୟର କରିକରି ଆସିଛନ୍। ଆଜି ତକ୍ ଯେନ୍ ଜିନିଷ୍ ଆମର ସଲଣ୍ଡିରେ ନେଇ ହେଇଥାଇ, ଆମର ଭାଇ ଆଜି କରିକରି ଦେଖେଇଛନ୍। ଓପିଏସ୍ ଆଜି କ୍ଲିୟର କରିକରି ଆସିଛନ୍। ସେଥିର୍ଲାଗି ଆମର ସଲଣ୍ଡି ପଞ୍ଚାୟତ, ଆମର ବ୍ଲକ ଲାଗି ଆମେ ଗର୍ବିତ ହେ। ଅଛନ୍। ଭାବୁଛୁ କି ଭବିଷ୍ୟତକେ ଆରୁ ଭାଇର୍ ଏନ୍ତା ଆଇଏଏସ୍, ଆଇପିଏସ୍, ଓଏଏସ୍, ଓପିଏସ୍ ପଢ଼ିକରି ପାସ୍ କରିକରି ଆସବେ। ଆଜି ଯେନ୍ତା ଆମେ ଗାଁର ସବେ ବୁଢ଼ା ସିଆନ, ଆମର ମା ବହେନ ସବେ ଆସିକରି ଭାଇକେ ଯେନ୍ତା ସମ୍ମାନିତ କନୁ, ଏନ୍ତା ସମ୍ମାନିତ ହେବେ। ଆମେ ଆଶା କରୁଛୁ ଆମର ଗାଁର ଭାଇମାନକେ ପାଠ ପଢ଼ିକରି ଇନାକେ ଆସବାର୍ ଲାଗି ଚେଷ୍ଟା କରୁନ୍। ଆର୍ ମୁଇଁ ଧନ୍ୟବାଦ ଦେମି ଆମର ଭାଇକେ। ମୁଇଁ ଆମର ମାଝି ଭାଇକେ ଅନୁରୋଧ କରମି, ଜଗଜୀବନ ଭାଇକେ କିଛି ଦୁଇ ପଦ କହେବେ ସେ ମିଡ଼ିଆ ଭାଇ ସାମନେ। ସମସ୍ତଙ୍କୁ ନମସ୍କାର। ଏତେ ଗ୍ରାଣ୍ଡ welcome ହେବା ମୁଇଁ ତ ଜାନି ନି ଥି। ଭାବୁଥିନି କଲେ କଲେ ଯେନ୍ତା ଆସି ହେନ୍ତା ପଲେଇ ଆସମି ନା ବୋଲିକରି ଘରକେ। ହେଲେ ଏତେ ବଡ଼ ନ୍ୟୁଜ୍ଟା ଆପଣମାନକେ ଏତେ ଖୁସି ଦେଇଛେ, ହେଥିଲାଗି ମୁଇଁ ଆପଣମାନଙ୍କର ପାଖେ ସବୁଦିନ ଚିର ଉପକୃତ ହେଇକରି ରହେମି। ସାର୍ ମାନେ ଏତେ ସବୁ, ଗାଁ ଲୋକ ଏତେ ସବୁ ଭଲ ପାଇବା ଦେଇଥିବାରୁ ମତେ ବହୁତ ଭଲ ଲାଗୁଛେ। ମୁଇଁ କାଣା କହେମି ବୁଝି ନି ପାରବାର୍। ତ ଏତେ ପରିଶ୍ରମ କଲା ଫଲ୍ ମତେ ଆଜି ମିଲିଛେ। ଘରେ ସବୁ କହିଥିଲେ ଦିନେ, ମୋର୍ ଦାଦା ଦିନେ କହିଥିଲେ, ଯେତେବେଲେ ମୁଇଁ 2013ରେ ଭୁବନେଶ୍ୱର ଗନି, ସେତେବେଲେ କହିଥିଲେ, "ବାବୁ, ବିଦେଶକେ ଯାଉଛୁ, ଦେଖ, ଭଲ୍ କରି ପାଠ୍ ପଢ଼ବୁ, ଆର୍ ଗୁଟେ ବଡ଼୍ ଚାକିରି ଧରି କରିବୁ।" ବଡ଼୍ ଚାକିରି ବୋଇଲେ ତ ନି ଜାନିଥାଇ ମୁଇଁ କାଣା ଯେ। ତ ହେତେବେଲେ ତ ଗନି, ଯେନ୍ଟା ହେବାର୍ କଥା ସେ ମୋର୍ ପରିଶ୍ରମ କନି, ଆରୁ ଆଜି ଯେନ୍ଟା ହେବାର୍ କଥା ମୋର୍ ଦ୍ୱାରା ହେତ୍କି ପସିବଲ୍ ସେଟା ଟ୍ରାଏ କରିଛେଁ, ଆରୁ ଗାଁ ଲାଗି ଗୁଟେ ଗୌରବ ଆଣିଛେଁ, ସେଥିଲାଗି ମତେ ବହୁତ ଭଲ୍ ଲାଗୁଛେ। ଏନ୍ତା ଆପଣମାନଙ୍କର ସବୁ ଆଶୀର୍ବାଦ ଥାଉ ମୋର୍ ଉପରେ ଯେ ଆଗକେ ଆହୁରି ବଢ଼ି ପାରମି। ଏଥିର୍ ଲାଗି ଧନ୍ୟବାଦ ଦେମି ମୁଇଁ ମୋର୍ ମା ବାପାକେ ମୋର୍, ଆଉ ଧନ୍ୟବାଦ ଦେମି ମୋର୍ ସାର୍ ମ୍ୟାଡ଼ାମ୍ ମାନକେ, ଯେନ୍ ମାନେ କି ମତେ ଆଜି ଗୁଟେ ମଣିଷ ହେଇକରି ଆପଣମାନଙ୍କର ସାମ୍ନାରେ ଠିଆ ହେଇକରି ପଦେ କହେବାର୍ ଲାଗି ସାହସ ଦେଇଛନ୍। ଧନ୍ୟବାଦ ଦେମି ସେ ମୋର୍ ପ୍ରତିଷ୍ଠାତା ଡକ୍ଟର ଅଚ୍ୟୁତ ସାମନ୍ତ ସାର୍କେ, ଯେନ୍ କି ମତେ ଆଜି ମଣିଷ ଭଳିଆ ଗୁଟେ ମଣିଷ କରି ଗଢ଼ିଛନ୍। ଆରୁ ଲାଷ୍ଟରେ ସବୁ ମୋର୍ ଗ୍ରାମବାସୀକେ ଧନ୍ୟବାଦ ଦେମି, ଏତେ ସବୁ ପ୍ୟାର ଦେଇଥିବାରୁ ମତେ। ବାସିନ୍ଦା। 2022 ମସିହା ଓପିଏସ୍ସିରେ ସିଲେକ୍ସନ୍ ହେଇଛେ, 2015 ର୍ୟାଙ୍କ ସାରିଛି ଲାଗି ତ 4 ବରଷ ହେଲା ଲାଗିଥିଲା। ତିନି ଥର ଫେଲ୍ ହେଲା ପରେ 4 ନମ୍ବର ଆଟେମ୍ପ୍ଟରେ ମୁଇଁ ଏଇଟା ପାସ୍ କରିପାରିନି। ତ ଏଥିର୍ ଲାଗି ସବୁଦିନ ମତେ 8ରୁ 10 ଘଣ୍ଟା ପରିଶ୍ରମ କରବାର୍ ଲାଗି ପଡ଼ୁଛି। ଆଜି ଫାର୍ଷ୍ଟ ଟାଇମ୍ ଆମର ଜଗଜୀବନ ଭାଇ ଆମର ପଞ୍ଚାୟତ ଲାଗି ଗୁଟେ ଖୁସିର ଖବର ଆଣିଛନ୍, ଯେନ୍ଟାକି ଆମର ଆଜି ପୁରା ଗାଁ ଯାକେ ଭାଇ ବହେନ, ମା ବହେନ ସବୁ ଆସିକି ଠୋଲ୍ ହେଇକରି ତାଙ୍କୁ ସମ୍ମାନିତ କରିଛନ୍। ଏଥିର୍ ଲାଗି ଆମର ସଲଣ୍ଡି ପଞ୍ଚାୟତ ବାଲେ ବହୁତ ଖୁସି, ଆମର ଗାଁ, ଆମର ସଲଣ୍ଡି ପଞ୍ଚାୟତ, ଆମର ବ୍ଲକ ସବେ ଖୁସି। ତମର କାଣା ଲାଗ୍ସି ସେ ବାବୁ? ମୋର୍ ନାତି। ନାତି ଲାଗ୍ସି। ଯେତେବେଲେ ତମର ନାତି ବିଦେଶକେ ପାଠ ପଢ଼ିଗଲା, କାଣା ତାଙ୍କୁ ଉପଦେଶ ଦେଇଥିଲେ? ଆମେ ବୋଇଲେ ଇନୁ ଯାଇଛୁ ବାବୁଜୀ, ଭଲ୍ କରି ପଢ଼ବୁ, ଭଲ୍ କରି ତୋର ଟିଚର୍ ମାନଙ୍କୁ ମନା ଗୁନା କରବୁ, ଆର୍ କୌଣସି ରାସ୍ତାକେ ଯିବୁନି, ଖରାପ ରାସ୍ତାକେ। ଭଲ୍ ବାଟେ ଯିବୁ, ଭଲ୍ ବାଟେ ଆଏବୁ ବଏଲୁ, ହେନେ ଯଦି ତୁଇ ବଡ଼ ମନୁଷ୍ୟଟେ ହେବୁ। ତୁମେ କେତେ ଖୁସି ଅଛ? ଆମେ ବହୁତ ଖୁସି ଆଜ୍ଞା। ଦେଖୁନ୍, ଆମେ ବିଲକୁଲ ନିହଲା ବାଗିରଟା, ଜମିନ୍ ନି କି ବାଡ଼ି ନି। ଆମେ ଖେତି କରି କରି ଖାଉଛୁଁ। ଆର୍ ଏତେ ଦୂର ଆମର୍ ନାତି ଗତି କଲା ବେଲେ ଆମର୍ ମନ୍ କେତେ ଖୁସି ଲାଗ୍ବା ଆଜ୍ଞା। ହେଁ? ସମ୍ବଲପୁରୀ।